ହେ ଗାଇସ୍, ଗୁଡ୍ ମର୍ଣ୍ଣିଂ, ଓମ୍ ସାଇ ରାମ, ଜୟ ମା ସମଲେଇ। କେନ୍ତା ଅଛନ୍ ସମସ୍ତେ? ଆମେ ବହୁତ ବଢ଼ିଆ ଅଛୁଁ। ତ ଇଟା ଫିର୍ ସେ ଆଜି ଆପଣମାନକେ ସମ୍ବଲପୁରରେ ୱେଲକମ୍ କରୁଛେଁ। ତ ହେଟା ଆମେ ବାହାରି ଯାଇଥିଲୁ ସମ୍ବଲପୁର, ସମ୍ବଲପୁରରୁ ବାହାରି ସାରିଥିଲୁନ। ତ ଏଇଟା କେବର ଭିଡ଼ିଓ କହେମି, ଯେତେବେଲେ ଖାଲି ହଜବେଣ୍ଡ ଆର୍ ମୁଇଁ ଯେନ୍ ଯାଇଥିଲୁ ଗୁଟେ ଥର ବୁର୍ଲା ଗଲା ଥରର ଭିଡ଼ିଓଟା ଏଇଟା। ତ ଦେଖିପାରୁଥିବେ, ଏଇଟା ମୋର୍ ମୋବାଇଲ୍ ଏନ୍ତା ସେନ୍ତା ହଉଛେ ବେଲେ ନିକେ, ଏଇଟା ମୋର୍ ମୋବାଇଲ୍ର ଚାର୍ଜ ସରିଲା ବେଲେ ମୁଇଁ ବହୁତ ଟେନସନ୍ରେ ପଲେଇ ଆସିଛେଁ। ତ ଏଇଟା ଆମେ ଯାଉଛୁଁ ସରସ୍ୱତୀର ତଲାସରେ। ତ ଆପଣମାନେ ଥମ୍ବନେଲ୍ ଆଉ ଟାଇଟେଲ୍ରୁ ଜାନିଦେଲେନ। ତ ହଁ, ଏଇଟା ଆମେ ସମ୍ବଲପୁରର ସବସେ ଓଲ୍ଡ ସୁଇଟ୍ ଡିଶ୍ ସରସ୍ୱତୀଆ, ଯେନ୍ଟା କି ଗୁଞ୍ଜେର୍ ଗଛର ତାର୍ ଚେରର ରସରୁ ବନା ହେଇଛେ, ତାର୍ ତଲାସରେ ବାହାରି ପଡ଼ିଥିଲୁ। ତ ମୁଇଁ ତ ଗୁଗୁଲ୍ ମ୍ୟାପ୍ ଲଗେଇ ଦେଇଥିଲି ଆର୍ ହଜବେଣ୍ଡକୁ ଦେଖେଇଦେଲି। ତ ମୋର୍ ମ୍ୟାପ୍ ବିଷୟରେ ବି ମୋର୍ ହେତେ ଆଇଡ଼ିଆ ନାଇନ, ମ୍ୟାପ୍ କେନ୍ତା ଡାଇରେକ୍ସନ୍ ଫେନ୍ତା ଏନ୍ତା ଘାଏକେ ଗଲତ୍ ଡାଇରେକ୍ସନ୍ ବି ପହଞ୍ଚେଇ ଦେସି ନା। ତ ଏଇଟା ହଜବେଣ୍ଡକୁ ଲଗେଇଥିଲି, ସେ ତାଙ୍କର୍ ବାଟେ ନିକେ ଆରାମସେ ନଉଥିଲେ। ତ ଆମେ କିଛି ନାଇଁ ବୋଲି ମାର୍କେଟରେ ଆମେ 4 କିଲୋମିଟର କିନ୍ଦିରି ଥିମୁ। ଆଉ ଏଇଟା ଦେଖିପାରୁଥିବେ, ଏଇଟା ବାଟେ ଗଲା ବେଲେ ବାଟେ ସମଲେଶ୍ୱରୀ ମନ୍ଦିର ପଡ଼ିଥିଲା। ତ ଏତେ ବଡ଼୍ ମନ୍ଦିର ମୁଇଁ ହେଟା ଫାର୍ଷ୍ଟ ଟାଇମ୍ ବୋଇଲେ ସମ୍ବଲପୁରର ମନ୍ଦିର ଏତେ ବଡ଼୍ ବୋଲି ଦେଖିଲି। ଆଉ ଏଇଟା ଯେହେତୁ ସୋମବାର ଥିଲା, ତ ବୋଲବମ୍ ଭକ୍ତମାନେ କେତେ ଅଛନ୍ ଦେଖିପାରୁଥିବେ। ଏଇଟା ଶ୍ରାବଣ ମାସ ଥିଲା ମେନଲି, ତ ବୋଲବମ୍ ଭକ୍ତ କେତେ ଅଛନ୍ ଦେଖିପାରୁଥିବେ। ଶ୍ରାବଣ ମାସର 3 ନମ୍ବର ସୋମବାରଟା ଏଇଟା ଥିଲା, 3 ନମ୍ବର କି 4 ନମ୍ବର ସୋମବାର, 4 ନମ୍ବର ସୋମବାର ଏଇଟା ଥିଲା ବୋଧେ, ଆମେ ଯେତେବେଲେ ବୁର୍ଲା ଯାଇଥିଲୁ। ତ ଏଇଟା ଆମେ ସକାଲୁ ସକାଲୁ ମନ୍ଦିର ଗଲୁ, ମନ୍ଦିରରୁ ଯେନ୍ ବରେହିପାଲି ଶିବ ମନ୍ଦିର ଗଲୁ, ତାପରେ ଭୋଗ ଖାଇଲୁ। ଏ ଭିଡ଼ିଓ ମାନେ ତ ଆପଣମାନେ ଦେଖିଛନ୍। ତ ଏଇଟା ଖୁଜି ନୁରିକିନା ସମ୍ବଲପୁର, ଓଲ୍ଡ ସମ୍ବଲପୁରର ଝାଡ଼ୁଆପଡ଼ାନେ ଏଇଟା ପହଞ୍ଚି ଯାଇଥିଲୁ। ତ ସେନେ ବନଉଛନ୍ ଏଇଟା ଏମାନେ ସରସ୍ୱତୀଆ। ତ ଦେଖିପାରୁଥିବେ, ତାଙ୍କୁ ତାଙ୍କର ସରସ୍ୱତୀର ହିଷ୍ଟ୍ରି ଏଇଟା ପଚରା ଲାଗି, ସେ ଏଇଟା ପୁରା କହିଦଉଥିଲେ। ଆର୍ ତମେ ଯଦି ଭିଡ଼ିଓ ବନାବାକେ ଚାହେଁସ ବୋଇଲେ ଆମର୍ ନିକେ ତମେ 3 ବଜାକେ ପହଞ୍ଚିବ ବୋଇଲେ। ତ ହଁ, ଠିକ୍ ଅଛେ ବୋଇଲୁ। ଆର୍ ହେଟା ଆମେ 11 ପିସ୍ ଜଷ୍ଟ ଖାଲି ତାଙ୍କର୍ ନେ ଥିଲା, ବୋଇଲେ ସରି ଯାଇଥିଲାନ। ଆମେ ଏଇଟା ଯାଉନ୍ ଯାଉନ୍ 6 ବାଜିଥିଲାନ କିନି, 6 ନି ସେ 5:30, 4:30 ହେଇଥିଲାନ ଗା, ଯେ ଆଜି ବନାବାରଟା ବନ୍ଦ କରିଦେଲୁନ। ଆଜି 11 ପିସ୍, ବାକି 11 ପିସ୍ ଖାଲି ଏକ୍ସଟ୍ରା ଅଛେ, ନେଇଯାଅ, ବାକି ସବୁ ବୁକ୍ ହେଇ ସାରିଛେ, ସମସ୍ତଙ୍କୁ ଏଇଟା ଅର୍ଡ଼ର ଦେବାର ଅଛେ ବୋଇଲେ। ହେଟା ଜଷ୍ଟ ଖାଲି 11 ପିସ୍ ଦେଇଥିଲେ, ହେଟା କହୁଥିଲେ ଏନ୍ତା ହେଇଥିଲା, ଆମର୍ ବାପ୍ ଦାଦାରୁ କରୁଛନ୍ ବୋଲିକିନା। ତ ଏଇଟା ପହେଲା ତ ଗୁଟେକେ ଆମେ ହଜବେଣ୍ଡ ଆର୍ ମୁଇଁ ଗୁଟେ ପିସ୍ ଆଗ ଟେଷ୍ଟ କରିଦେଲୁ। ଏତେ ଟେଷ୍ଟ, ବଢ଼ିଆ ଟେଷ୍ଟ ନିକେ, ପାଟିରେ ରଖିଦେଲେ ନିକେ ମିଲେଇ ଯାଉଛେ ପୁରା। ତ ଆପଣମାନେ ଯେବେ ହେଲେ ବି ଯଦି ସମ୍ବଲପୁର ଯାଉଛନ୍ ବେଲେ ସରସ୍ୱତୀଆ ନିହାତି ଖାଇବେ। ଆର୍ ମୁଇଁ ଚେଷ୍ଟା କରମି କେବେ ଗୁଟେ ସ୍ପେଶାଲ୍ ଭିଡ଼ିଓ ଖାଲି ସରସ୍ୱତୀଆ ଉପରେ ଦେବାର୍ ଲାଗି। ବୋଇଲେ ଏତେ ଥର ତ ଯିଆ ଆସା ଚାଲୁଛେ ସମ୍ବଲପୁର, ତ ଦେବାର୍ ଲାଗି ଚେଷ୍ଟା କରମି। ତ ଇଟା ଆମେ ସମ୍ବଲପୁରରୁ ବାହାରି ଯାଇଥିଲୁନ ଗୋଡ଼ଭଗା। ଗୋଡ଼ଭଗା କାଁ ହେଲା ଯେ ଗଲୁ ବୋଇଲେ ମୋର୍ ମାଉସୀର୍ ଝିଅ ଘରକେ। ଯେହେତୁ ହଜବେଣ୍ଡ ଆର୍ ମୁଇଁ ଯାଉଛୁଁ, ତ ଏକ ମୁହେଁ ଯିବାଟା ତ ଇମ୍ପସିବୁଲ୍, ଛୁଆ ଛୁଇ କିଏ ନିନ, ତ ଷ୍ଟପେଜ୍ ନେଇ ନେଇ ଯିମୁ ଏକା ଯିମୁ। ଫିର୍ ଦୁଇ ଜଣ ନା ବୋଇଲେ ତ ଟିକେ ଏକ୍ସଟ୍ରା ମଜା ମସ୍ତି ଇନା ସେନା ଅଟକିକିନା ଏକା ଯାଇ ହେବା ଏକା କିନି। ତ ଇଟା ହେନ୍ତା କିନା ଏକା ବାହାରି ପଡ଼ିଥିଲୁ। ତ ଇଟା ପହଞ୍ଚି ଯାଇଥିଲୁନ ଗୋଡ଼ଭଗାନେ। ତ ଇଟା ଦେଖିପାରୁଥିବେ ମୋର୍ ମାଉସୀର୍ ଝିଅର୍ ଘର୍। ମଝିରେ ତାର୍ ଘର୍ ପ୍ରତିଷ୍ଠା ଭିଡ଼ିଓକେ ଆପଣମାନେ ବହୁତ ରେସ୍ପନ୍ସ ଦେଇଥିଲେ, ବହୁତ ଭଲ୍ ଘର୍ ବି ହେଇଛେ ବୋଲି ବହୁତ ଜଣ କମେଣ୍ଟ କରିଥିଲେ। ତ ହେଥିର୍ ଲାଗି thank you ନି କହିପାରଥି। ଆଉ ଏଇଟା ଦେଖିପାରୁଥିବେ, ଏଇଟା ପହଞ୍ଚି ଯାଇଥିଲୁନ। ପହଞ୍ଚିଲା ପରେ ଏଇଟା ମ୍ୟାଡ଼ାମ୍ ଚାହା ବସେଇଥିଲେ। ତ ସେ ଚାହା ବସେଇଥିଲେ ଆର୍ ସେ ବୋଧେ ତାର୍ ଲାଇଫ୍, ମୋର୍ ଲାଇଫ୍ରେ ମୁଇଁ ଫାର୍ଷ୍ଟ ଟାଇମ୍ ତାର୍ ହାତର୍ ଚାହା ପିଇଛେ। ବୋଇଲେ ଏଇଟା ହଉଛେ ମୋର୍ ମାଉସୀ ଝିଅ ପ୍ଲସ୍ ମୋର୍ ବଡ଼ବାପାର୍ ପିଲାକେ ମ୍ୟାରେଜ୍ କରିଛେ। ବୋଇଲେ ମୋର୍ ବଡ଼ବାପାର୍ ପୁଅକେ, ସବୁଥିରୁ ବଡ଼ ବଡ଼ବାପା, ବୋଇଲେ ମୋର୍ ବାପାର ବଡ଼ ଦାଦା ଯିଏ କି ଖରାପ୍ ହେଇଗଲେନ, ତାଙ୍କର୍ ସାନ୍ ପୁଅକେ, ବୋଇଲେ ଆମର୍ ଘରର୍ ବୋହୂ ଏକା ହେଇଛେ, ମୋର୍ ଭାଉଜମାନଙ୍କର୍ ଭିତରୁ ଗୁଟେ ଏଇଟା ହେବା। ରିଲେସନ୍ରେ ଦେଖବାକେ ଗଲେ ମାଉସୀର୍ ଝିଅ ବହେନ୍ ଆଉ ଇଆଡ଼େ ଭାଉଜ। କାଁ ବୋଇଲୁ, କାଁ ବୋଇଲୁ? ଖାଇବୁ ବେଲେ ତୁତେ ଭଲ୍ ନାଇଁ ଲାଗେ, ଆମକୁ ଏତେ ଭଲ୍ ଲାଗବା। ନାଇଁ, ନାଇଁ, ତୋତେ ଭଲ୍ ନାଇଁ ଲାଗବା ପଛେ ବାବା କେ ବୋଲି। ବୋଉ କି ବାବା ପାଟିଦେବେ। ହଉ, ଆମେ ଯାଉଛୁ ରେ ବବି, ବାଏ। ଭିଡ଼ିଓ କେନ୍ ବନାଲେ ଯିମୁ, ଟିକେ ତ ବନାଲି। ବୋଉ, ଆମେ ଯାଉଛୁ ଦେଲେ। ହଁ, ଏ ବବି, ଆମେ ଯାଉଛୁ। ତୁଇ ଶାଢ଼ୀ ରଖୁଥିବୁ କେଁ? ଇ ବେଗ୍ ଦେବୁ କେଁ ମତେ? କେନ୍ଟା? ବାଏ, ହେତ୍କି ଦେଖା ମତେ। ବାଏ, କେନ୍ ବେଗ୍ ଦେମି ତତେ? ଦିଶୁଛେ ମୁଇଁ, ନିକଲା, ମୋରଟା ନାଇଁ ଦେବୁ। ତୁଇ ଭଲ୍ ଦିଶୁ ତ, ଇନ ପଟ ବଦଲା ପ୍ୟାଣ୍ଟ ସାର୍ଟ ପିନ୍ଧୁଛୁ, ଭଲ୍ ସମ୍ବଲପୁରୀ ପିନ୍ଧୁଛୁ ଏଇଟା। ତାର ତଲ ପ୍ୟାଣ୍ଟ ଗୋଟେ ଗଲେଇ ଦେଇଛେ, କାହିଁ ଗଲା? କେନ୍ ବେଗ୍ ଦେବୁ କି ମତେ ବୋଇଲୁ? କାଣା ଦେମି ତତେ ମୁଇଁ? ମୋରେ କାଣା ଦେଖ ବୋଲୁଥିଲୁ ଏଇଟା? ମୁଇଁ ଯାଉଛେଁ। ବାଏ। ବାଏ ବେଟା। ପଛେ ତ ସାୟା ଆର୍ ଶାଢ଼ୀ ତ ଅଛି। ହଁ, ହେଟା ଦେଖ। ଠିକ୍ ଅଛି, ପାଏନ୍ ଧରଲ। ହଁ, ଆମେ ଆଇସୁଁ। ଏମିତି କିଛି ନି, ଏମିତି ଖାଲି ଫୋନ୍ ଆଣିଥିଲି। ତମର ଫୋନ୍ ଆଣିଲ କେଁ? ସେ ତ ଭିଡ଼ିଓ। ଏବେ କେନ୍ତା ଠିକ୍ ଅଛନ୍? ଖାନା ପିନା ଠିକ୍ କରାକରି? କାଲି ତ ତାକେ ଥଣ୍ଡା ଜର ହେଇଯିବ ରେ। ଟିକେ ଆଜକା ସୁଖା ଦେଇଛି। ଏ ବର୍ଷେ, 4-5 ବର୍ଷ ତକ୍ ଟିକେ ନା, ଆଉ ଟିକେ ଥିଲା କାଲି ତ, ଆଜି ଟିକେ ଡାଉନ୍ ହେଇଛି। ହଁ, ଠିକ୍ ଅଛି। ଆଜି ନାଇଁ ଗାଧବାର୍ ନି। ହଁ, ଆର୍ ନାଇଁ ରେ ବବି, କହେଲା କଥା ସିନା, ଏଇଟା ଟୁକେଲ୍ ମାନେ ନାଇଁ କେଁ? ପିଲାମାନେ ହେଲ୍ଦି ହେଲେ ଫରକ୍ ନାଇଁ ପଡ଼େ, ବାକି ଟୁକେଲ୍ ମାନେ ହେଲ୍ଦିଟା ବଡ଼ ତ ରହିଯାଉଛି। ଯେ ଆମେ ଇ ଅର୍ପଲ ଟାଇମ୍ ଥଣ୍ଡା ରହୁଥିଲା ଯେ ତାକେ ଯେନ୍ ଦେଖିଥିନା। ଅର୍ପଲର ବି ଦେଖି। ଏଭରେଷ୍ଟ ତ ଦେଖିଥିଲା। ହଁ। ଟିକଲୁ। ଅର୍ପିତ। ନାଇଁ ଲୋ, ଇ ରାଜାର ଝି। ଟୁଙ୍ଗୁ ତ ସ୍କାଇ ହୋ। ଟୁଙ୍ଗୁର ବି ତାର ଡକ୍ଟର କହିଥିବା ଯେ ଓଭରୱେଟ୍। ଓଭରୱେଟ୍ ନେ ଅଛି। ଏ ଅର୍ପିତ ବି ଓଭରୱେଟ୍ ନେ ଅଛି ରେ ବବି। ଦେଖ ହୋ। ତାର ହାଇଟ୍ ଅଛି ଯେ। ହଁ, ତାର ଅର୍ପିତ ବି ନି 2 କେଜି, ମତେ ଡକ୍ଟର ମାନେ ହିନିସ୍ତା କରି ନା ଖେଦି ଦେସନ୍, ମୋର୍ ପିଲା ଶୁଖି ଯାଇଛେ ବୋଲି ବେଲେ। ସତେ 2 କେଜି ଓଭରୱେଟ୍ ନେ ଚିକଲୁ ଚାଲିଛେ। ଡକ୍ଟର ମାନେ ଗାଇଲ୍ ଦେସନ୍। ଟୁଙ୍ଗୁ ତ କେତନି ଓଭରୱେଟ୍ ନେ ଅଛି। ସେ ଟିକେ ଏକ୍ସେସ୍ ଖାଇବା। ରିୟାଂଶୀ ଗୁଟେ ଥର ଗଲା ଡକ୍ଟର ନିକେ ଯେ, ବାଏ। Bye bye. ଏ ନିନି। ରହିଗଲା ନା ଭିତରେ। ପଲାଲା। ସ୍ମାଇଲ୍। ଆରୁ ଇଟା ଆମେ ଗୋଡ଼ଭଗାନୁ ବାହାରି ଯାଇଥିନୁ, ବାହାରୁ ବାହାରୁ ଟିକେ ସନ୍ଧ୍ୟା ହେଇଥିଲା। ତାଙ୍କର୍ ଘରକେ ତ ପହିଲା କାଣା ନେମୁ, କାଣା ନେମୁ ବୋଇଲୁ, ତାଙ୍କର୍ ସେ ଛକେ କିଣିବାର କଥା, ଆଗକେ ଦୁକାନ ଅଛେ ବୋଇଲୁ, ଆରୁ ଲାଷ୍ଟକେ ଦେଖିଲୁ ଯେ ଗୁଟେ ସାଧାରଣ ଦୁକାନ ମାନେ ହେତକର୍, ଯେହେତୁ ନୂଆ ଜାଗା ଗଲେ ଟିକେ ମିସଅଣ୍ଡରଷ୍ଟାଣ୍ଡିଂ ହେସି ନା, ବୋଇଲେ ଇନେ ଦୁକାନ ଭଲଟା ଗୁଟେ ଥିବା ବଲବ, ତ ସେନେ ଦୁକାନ ଭଲଟା ନାଇଁ ଥାଏ। ତ ହେନ୍ତା କିନା ବେଶୀ କିଛି ନେଇକିନା ନି ଯାଇ ପାରଲୁ। ବାକି ମତେ ଟିକେ କାର୍ ଘରକେ ଖାଲି ହାତେ ଗଲେ ଟିକେ ମତେ ଭଲ୍ ନାଇଁ ଲାଗେ। କିଛି ନାଇଁ ହେଲେ ବି ମିଠା ମୁଠି ଟିକେ ନେଇକିନା ଗଲେ ଭଲ୍ ଲାଗ୍ସି। ତ ଏଇଟା ବଲାଙ୍ଗୀର ପହଞ୍ଚି ଯାଇଥିଲୁ ନ, ତ ଦେଖିଲି ଯେ ରାକ୍ଷୀର ଷ୍ଟଲ୍ ବହୁତ ଲାଗିଛେ, ଯେହେତୁ ହେଟା ଥିଲା ଶ୍ରାବଣ ମାସ, ଆଉ ଏଇଟା ହେଥିର ଲାଗି ଭାବଲି ରାକ୍ଷୀ ନେସି ବୋଲିକିନା। ତ ଇଥର ଦେଖିପାରୁଥିବେ ମୁଇଁ ବେଶୀ କଷ୍ଟଲି ରାକ୍ଷୀ ନି ନେବାର୍, ସିମ୍ପଲ୍ ରାକ୍ଷୀ। ବୋଇଲେ ବାବୁ କାଣା କି ଧାଗା ବାଲା ରାକ୍ଷୀ ବେଶୀ ପିନ୍ଧସି, ତ ହେଥିର ଲାଗି ତାକେ ଭାବଲି ଯେ ଧାଗା ବାଲା ରାକ୍ଷୀ ଏକା କିଣିଦେମି ବୋଲିକିନା, ନହେଲେ ଷ୍ଟୋନ୍ ପ୍ୟାଟର୍ନ ତ ବହୁତ ସାରା ଆସୁଛେ, ଆଉ ହେଥିର ଲାଗି ଏକା ଧାଗା ବାଲା ରାକ୍ଷୀ ଏକା ତାର୍ ଲାଗି କିଣିଦେଲି। ରାକ୍ଷୀ ନିକେ କେତେ ବହୁତ କମ୍, 240 ଟଙ୍କା କି 280 ଟଙ୍କା ହେନ୍ତା ହେଇଥିଲା, ବୋଇଲେ ସବୁ କମ୍ ଦାମର, 20 ଟଙ୍କା, ବେଶୀ ବେଶୀ 30 ଟଙ୍କା। ଆପଣମାନେ ତ ମୋର୍ ରାକ୍ଷୀ ଭିଡ଼ିଓ ଦେଖିଛନ୍, ତ ହେନ୍ତା ଭିଡ଼ିଓ ମାନେ ହେନ୍ତା ବୋଇଲେ ସରି, ହେନ୍ତା ରାକ୍ଷୀ ମାନେ ସବୁ କିଣିଥିଲି। ଆର୍ ବାକିଟା ଇନୁ ଗଲି ଆର୍ ଟିକେ ଭଲଟା ଆନିଥିଲି। ଭଲଟା ବୋଇଲେ ଇ ରାକ୍ଷୀ ଦେଖୁନ୍, ଷ୍ଟୋନ୍ ରାକ୍ଷୀ ଅପେକ୍ଷା ନିକେ ଧାଗା ବାଲା ରାକ୍ଷୀ ମୋର୍ ହିସାବେ ବହୁତ ଭଲ୍। କାଁ ହେଲା ଯେ ବୋଇଲେ ଷ୍ଟୋନ୍ ରାକ୍ଷୀରେ କିଛି ସେ ଯେନ୍ ସ୍ନେହ ପ୍ରେମ ବଲବାଟା ନାଇଁ ଥାଏ। ଷ୍ଟୋନ୍ ବୋଇଲେ ଖାଲି ଷ୍ଟୋନ୍ ଏକା ନ, ଦିନେ ଦୁଇ ଦିନ ପିନ୍ଧବ ଛିଡ଼ି ଯିବା। ବାକି ଧାଗା ରାକ୍ଷୀ ଯେନ୍ଟା କି ଅରିଜିନାଲ୍ ରାକ୍ଷୀ ବୋଇଲେ ହଉଛେ ଧାଗା ରାକ୍ଷୀ। ଆର୍ ମୋର୍ ଭାଇ କାଁ କରସି, ପୁରା ଗୁଟେ ବର୍ଷ ତକ୍ ତାର୍ ହାତେ ରାକ୍ଷୀ ପିନ୍ଧିକିନା ଥିସି। ତ ହେଥିର୍ ଲାଗି ବୋଲିକିନା ମୁଇଁ ଚେଷ୍ଟା କରସି ଯେ ତାକେ ଟିକେ ଧାଗା ଟିକେ ଷ୍ଟ୍ରଙ୍ଗ ଥିଲାଟା ନେମି ବୋଲିକିନା। ଧାଗା ଯେତେବେଲେ ଷ୍ଟ୍ରଙ୍ଗ ଥିବା ନି କେଁ, ବେଶୀ ଦାମ୍ ଦେଲା ରାକ୍ଷୀରେ ନି ହେଇପାରେ, ସବସେ କମ୍ ଦାମର ରାକ୍ଷୀ ଏକା ଧାଗା ଷ୍ଟ୍ରଙ୍ଗ ଥିସି। ଆର୍ ଜହ ଦାମକେ ପଲାମା ବୋଲେ ଓନ୍ଲି ଷ୍ଟୋନ୍ ରହିସି। ତ ଇଟା ଦେଖିପାରୁଥିବେ, ରାକ୍ଷୀ ବହୁତ ସାରା ଚୁଜ୍ କରିଥିଲି, ରିୟାନ୍ସି ଲାଗି ଚୁଜ୍ କରିଥିଲି, ତାପରେ ସୁମିର୍ ଲାଗି ଚୁଜ୍ କରିଥିଲି, ଅର୍ପଲ, ମୋର୍ ଲାଗି ହେନ୍ତା ବହୁତଟେ ରାକ୍ଷୀ ହେନ୍ତା କିନା, ବାକି ବହୁତଟେ ରାକ୍ଷୀକେ 280 ଏନ୍ତା ହେଇଥିଲା, ବୋଇଲେ କ୍ୱାଲିଟି ପ୍ଲସ୍ କ୍ୱାଣ୍ଟିଟି ଠିକ୍ ହେଇଥିଲା। ତ ଇଟା ହଜବେଣ୍ଡ ବନଉଥିଲେ ଭିଡ଼ିଓ, ଆର୍ ମୁଇଁ ପେନ୍ ଡ୍ରାଇଭ୍କେ ଅଟକିଥିଲି। ବୋଇଲେ ଆପଣମାନେ ଗଲା ବେଲର ଭିଡ଼ିଓ ତ ଦେଖିଛନ୍, ଫଟୋସୁଟ୍ଟେ ଥିଲା ବୋଇଲେ ରମେଶ ଷ୍ଟୁଡ଼ିଓରେ, ତ ହେଟା ଫଟୋସୁଟ୍ କରିଥିଲି, ତ ସେମାନେ ମତେ ପେନ୍ ଡ୍ରାଇଭ୍ରେ ଦେବାର୍ ଥିଲା। ତ ଇଟା ମୁଇଁ ତାଙ୍କୁ ୱେଟ୍ କରବାର୍ ବାହାନାରେ ଭାବଲି ଯେ ରାକ୍ଷୀ ଏକା କିଣିଦେସି ବୋଲିକିନା ଏଟା ରାକ୍ଷୀ କିଣି ଦେଇଥିଲି। ତ ମୋର୍ ଶାଢ଼ୀ କେନ୍ତା ଲାଗୁଛେ ମତେ କହେବେ। ଇ ଶାଢ଼ୀକେ ବବି ନିକେ ବହୁତଟେ ପସନ୍ଦ କଲା, ମୋର୍ ମାଉସୀ ଝିଅ ଯେନ୍, ବଢ଼ିଆ ଲାଗୁଛେ ବୋଇଲା। ମୁଇଁ କେନ୍ତା ହେସି କହ ତ, ମୋର୍ ଶାଢ଼ୀ ମୋର୍ ପାଖେ ଭର୍ତ୍ତି, ବାକି ଯେନ୍ଟା ମତେ ପସନ୍ଦ ଲାଗ୍ସି ହେ ଶାଢ଼ୀ ମାନକେ ଟିକେ ମୁଇଁ ରିପିଟ୍ କରସି। ଆର୍ ଏନ୍ତା ବି ଗୁଟେ ଗୁଟେ ଶାଢ଼ୀ ଅଛେ ଯେନ୍ଟା ମତେ ଭଲ୍ ନାଇଁ ଲାଗେ, ମୁଇଁ ତାକେ ରିପିଟ୍ କେବେ ବି ନି କରେ। ଏନ୍ତା ଥରେ ଦୁଇଥର ପିନ୍ଧିକିନା ରଖିଦେସି। ବାକି ଇ ଶାଢ଼ୀ ଗୁଟେ ନିକେ ମୋର୍ ଫେଭରେଟ୍ ଶାଢ଼ୀ ମାନଙ୍କ ଭିତରେ ବୋଇଲେ ନିକେ ମୁଇଁ ତାକେ ଟିକେ ଲଙ୍ଗ୍ ଟାଇମ୍ ତକ୍ ଟିକେ ରିପିଟ୍ କଲି ନ। ଆଉ ଇଟା ଭଲ୍ ବି ଲାଗ୍ସି, କମ୍ଫର୍ଟ, ପିନ୍ଧବାର୍ ଲାଗି ବି କମ୍ଫର୍ଟ ଲାଗ୍ସି। ଆରୁ ବୋଇଲେ ବେଶୀ ଷ୍ଟୋନ୍ ନି ଗୁବେ, କିଛି ନି। ଆଉ ଇତାର୍ ଭିତରେ ମୁଇଁ ଟିକେ ବେଶୀ ମୋଟା ହେଇଯାଇଛେ ନା। ଆଉ ହଁ, ଆଉ ଗୁଟେ କଥା ହଉଛେ, ମୁଇଁ ଆଗରୁ ବି କହିଛେ ଯେ ମୁଇଁ ମିସେସ୍ ଓଡ଼ିଶା, ଦିବାସ ମିସେସ୍ ଓଡ଼ିଶାରେ ସିଲେକ୍ଟ ହେଇଯାଇଛେ, ତ ମତେ ତାର୍ ଲାଗି ବି ପ୍ରାକ୍ଟିସ୍ କରବାର୍ ଅଛେ। ହେଥିର୍ ଲାଗି ମୁଇଁ ଆପଣମାନକେ ବି ରେଗୁଲାର ଯେନ୍ ଡେଲି ଭିଡ଼ିଓ ଯେନ୍ଟା ନି କର୍ମମୟ ଜୀବନର ଭିଡ଼ିଓ, ହେଟା ଦେଇ ନି ପାରବାର୍। ପହେଲା ତ ଇଟା କ୍ଲିୟର୍ କରୁଛେଁ ତାଲି, ଯେତେ ମୋର୍ ପାଖେ ଆଗର୍ ଭିଡ଼ିଓ ମାନେ ଯେତେ ନି ଥିଲା, ଇ ସବୁକେ କ୍ଲିୟର୍ କରୁଛେଁ ତାଲି। ଆର୍ ତାପରେ ବହୁତ ଜଲ୍ଦି କ୍ଲିୟର୍ ହେଇ ବି ଯିବା। ବୋଇଲେ ଆଜି ରାକ୍ଷୀ ବାଲା ରାକ୍ଷୀ ସପିଂ ଭିଡ଼ିଓ ଯଦି ଦଉଛେଁ ବୋଇଲେ, ଆର୍ ଦିନେ କି ଦୁଇ ଦିନ ବେଶୀ ବେଶୀ ଲାଗ୍ବା, ତାପରେ କ୍ଲିୟର୍ ହେଇଯିବା। ତ ନୂଆଖାଇର ସାଫ୍ ସୁତର୍ ବି ମୁଇଁ ଷ୍ଟାର୍ଟ କରିଦେଲି ନ, ବାକି ଭିଡ଼ିଓ ମାନେ ବନେଇ ନି ପାରବାର୍ ବେଲେ, ମୋର୍ ପାଖେ ହେନ୍ତା ଏକା ବହୁତଟେ ଆଗର ଭିଡ଼ିଓ ଜମା ରହିଯାଇଛେ। ବୋଇଲେ ଗୁଟେ ଗୁଟେ କିନି ହେଲାନ ତ 15 ଦିନ ହେଲାନ, ଦେଖୁନ୍, ରାକ୍ଷୀ ସରିକିନା 10 ଦିନ ହେଲାନ, 10-12 ଦିନ ହେଲାନ। ଇ ଭିତରେ ବି ମୁଇଁ ଆପଣମାନକେ ଭିଡ଼ିଓ ମାନେ ସବୁ ପୁରୁଣା ଭିଡ଼ିଓ ଦଉଛେଁ, କିଛି ନୂଆ ଭିଡ଼ିଓ ନି ଦେବାର୍। ତ ନାଇଁ, ମଝିରେ ନୂଆଖାଇ ନ ନି ହେଟା ମାନେ ସବୁ ନୂଆଟା ଦେଇଥିଲି। ବୋଇଲେ ଘରର୍ କାମ୍ ଦେଖାବାର୍ ଲାଗି ଆର୍ ମତେ ଫୁରସତ୍ ନି ମିଲବାର୍ ନ। ତ ଇତାର୍ ଭିତରେ ହେଟା ଆସିକିନା ମତେ ଦେଇ ସାରିଥିଲେ ନ ପେନ୍ ଡ୍ରାଇଭ୍। ତ ପିଲେ, ଆମେ ଇଟା ଜଷ୍ଟ ଇଟା ବଲାଙ୍ଗୀର କ୍ରସ୍ କଲୁ। ତ ଯେନ୍ତା କି ଦେଖଲେ, ରାକ୍ଷୀ କିନଲି, ତାପରେ ରାକ୍ଷୀ କିନଲା ପରେ ଗଲି ବେକରୀ ସପ୍କେ ଗଲି। ବେକରୀ ସପ୍ ବୋଇଲେ ଭାଗୀରଥି ଛକ୍ ପାଖରେ କାଁ ବେକରୀ ପାସରିଥିଲି, ତାର୍ ନାଁ ପାସରିଥିଲି। ତ ସେନକେ ଗଲୁ, ତ ସେନୁ ଆନଲି ଛୁଆମାନଙ୍କର ଲାଗି ପେଷ୍ଟ୍ରି, ତାପରେ ତାପରେ ଛୁଆମାନଙ୍କର ଲାଗି ପେଷ୍ଟ୍ରି ଆନଲି। ତାପରେ ଗୁଟେ ସେ ଯେନ୍ କ୍ରିମ୍ ବାଲା ପାଓ ଆଏସି କି ନି, ହେଟା ଆନଲି। କ୍ରିମ୍ ବାଲା କେକ୍, କ୍ରିମ୍ କେକ୍ ହଉ କି କ୍ରିମ୍ ପାଓ ହଉ, ହେଟା ଆନଲି। ଆର୍ ୱିଦାଉଟ୍ ଅନିଅନ୍ ଗାର୍ଲିକ୍‌ର ବର୍ଗର ଗୁଟେ ଧରିକିନା ଆସଲି। ତ ଏଇଟା ଆମେ ବାହାରଲୁ ସଇଁତଲାକେ, ଦେଖମା ରିୟାଂଶୀ କାଣା କାଣା ବନେଇଛେ ଖାଇବାଟା। ଜଷ୍ଟ ଫୋନ୍ କରିଥିଲା ରିୟାଂଶୀ। ଇତାର ଭିତରେ କେତେ ହେଲାନି? 9:30 ହେଇଗଲାନ, ନି କେଁ? ଠିକ୍, ଆମେ, ହଁ, ଠିକ୍ ହେଲାନି, ଘରକେ ଯାଉ 10। ଆରୁ ଆମେ ଇଟା ଦେଖିପାରୁଥିବେ, ସଇଁତଲା ପଲେଇ ଆସିଥିଲୁ ନ, ଆର୍ ରାତି ଆସୁ ଆସୁ 10 କି 10:30 ହେଇଥିଲାନ ବୋଇଲେ ପୁରା ଛିନା ଛୁନି। ଆର୍ ଯେହେତୁ ଆମେ 10, 10:30 ନାଇଁ ସେ, ହଁ, 10 ବାଜିଥିଲାନ, ଯେହେତୁ ଆମେ କିନି ବୋଇଲେ ଆମେ ଧୀରେ ଧୀରେ ଆଇବାର୍କେ ଚେଷ୍ଟା କଲୁ। ଆର୍ ରାତିରେ ଟିକେ ଗାଡ଼ି ଚଲାବାଟା ପସିବୁଲ୍ ନାଇଁ ସେ କିନି, ତ ହେଥିର ଲାଗି ଏକା। ଓ, ତ ଟିଉସନ୍ ପିଲା ଏନ୍ତା ଲାଗଲା କି ବାବୁ, ଆମ 11 ପିଲା ଏନ୍ତା ଲାଗଲା ମତେ। ହାଏ ମମି, ଆମେ ତୀର୍ଥଯାତ୍ରାନୁ ଫେରିଛୁ ଏଇଟା। ହାଏ। ଓଏ, ମୋ ଛୁଆ। ଓ। ତାଙ୍କ ଫେଭରେଟ୍ ପ୍ୟାଣ୍ଟ। ଏନ୍ତା ଏନ୍ତା ତମେ କପଡ଼ା ନି ପଚେ କର, ମୋର ଫେଭରେଟ୍ ପ୍ୟାଣ୍ଟ ଗୋଟେ ମତେ। ହଁ, ବସିକିନା ଦେଖ, ବସିକିନା ଦେଖ, ମୁଇଁ ଦେଖମି। ବସିକିନା ଦେଖ, ଦେଖମି। ଏ ବଢ଼ିଆ ହେଇଛି। ତୁଇ ବି ଦିଶବୁ ଯେ। ହଁ, ହଁ, ଗୁଡ୍ ଦେଖ। ହଁ, ଯେ ବେଟା, ତମେ ନି ଖାଇବାର ପରେ ଆଜି କମ୍ପ୍ଲେନ୍ କଲେ ମତେ। ୱାଓ, ଓ, ହଁ। ଏ ବୁଟ ଢିଲାଟା କିଣିଛ କି ନି ବାବା? ଇଆଡ଼େ ଏତେ ପ୍ରସିଦ୍ଧ ବୋଲେ। ଠିକ୍ ଅଛି। ହଁ, ବୁଟର କଲର୍ ଭଲ ଅଛି ରେ ବେଟା, ଭଲ ଆଇଲୁ, ରହିଲୁ 2 ଦିନ, ଲାଭ ପାଇଲୁ ତୁଇ। ଧନ୍ୟବାଦ। ତ ଇଟା ହଉଛେ ଆମର ଖାନା। ମହାରାଜ ନି ଖାଆନ୍ତି।